ସମକୁ ମୋର୍ ଜୁହାର। ସଭେ କେନ୍ତା ଅଛ? ଆମେ ତ ଭଲ୍ ଅଛୁଁ, ଆଉ ଶିବାଂଶ ବି ବହୁତ ଭଲ୍ ଅଛେ। ଆଉ ଆଜକା ଆମେ ଝାରସୁଗୁଡ଼ା ଯାଉଛୁଁ। ଆଉ କାହିଁ ଝାରସୁଗୁଡ଼ା ଯାଉଛୁଁ ଯେ ଭିଡିଓକେ ପୁରା ଦେଖବ ବେଲେ ଜାନି ପାରବ। ତ ଚାଲ, ଭିଡିଓକେ ଷ୍ଟାର୍ଟ କର୍ମା। ଦେଖ, ଆମେ ବାହାରି ଗଲୁନ। ବାବୁର ଆପା, ମୁଇଁ ଆଉ ବାବୁ କରି ତିନି ଜଣ ନ ଯାଉଛୁଁ। ଆଉ ବହୁତ ଦିନୁ ଝାରସୁଗୁଡ଼ା ଯିମୁ କହୁଥିଲୁ, ଲେକିନ୍ ଯାଇ ନି ହଉଥାଇ, ବାବୁର ଆପାର ଛୁଟି ନି ମିଲୁଥିଲା। ଆଉ ବାବୁର ଭ୍ୟାକ୍ସିନ୍ ବି ଦେବାର୍ ଥିଲା, ଆଉ ନାନୀର ବର୍ଥଡେ ବି ଥିଲା, ବେଲେ ଯାଉଁ ତାକର୍ ଘର୍ ତି ବହୁତ ଦିନୁ ବୁଲି ନୁ ହେଇ ଆସୁଁ, ବୁଲି ଆଏମା କହିଲେ ବାବୁର ଆପା। ବେଲେ ଇଟା ବାହାରି ଗଲୁ ଆମେ, ଆଜି ଝାରସୁଗୁଡ଼ା ପହଞ୍ଚି ଗଲୁ ନ ଦେଖ। ଆଉ ଇନେ ପହଞ୍ଚିଲା ପରେ କହେସନ୍ କି ଯାଉଁ ପହେଲା ଆଜି ଭ୍ୟାକ୍ସିନ୍ ଦେଇଦେମା ବାବୁର କହେସନ୍, ବେଲେ ହଁ କହେସି। ଆଉ ଇଟା ଯାଉଛୁଁ, ଇନେ ଅଟକିଛୁଁ ଦେଖ, ଇଟା ବେରାମାଲ ଛକ୍ ନ ଇନ। ଆଉ ଇନ ସେ ଇଲେକ୍ଟ୍ରିକ୍ ବାଲା କାର୍ ଗୁଟେ ଛୋଟ୍ଟା ଥିସି ବେଲେ ବାବୁର ଆପା ଦେଖଉଛନ୍, ଦେଖ ଆଜି ଛୋଟ୍ଟେ କାର୍ ବୋଲି ଏଦେ। ଦେଖ ଆଦି ଏଥି କେତେ ଜଣ ବସି ହେସି ଯେ କହେବ, ଇ କାର୍ଟା ଏଥି ଦେଖଉଥିସନ୍। ଆଉ ଇନେ ଅଟକିଥିସୁଁ, ଏଖେନ୍ ଯିମୁ। ଆଉ ବାବୁର କାଏଁ ଭ୍ୟାକ୍ସିନ୍ ଦେଲୁଁ ଯେ ହେଟା ମୁଇଁ ଲାଷ୍ଟରେ କହେବି। ଆଉ ଇଟା ତାକେ 18 ମାସ୍ ହଉଛେ ଆମର୍ ବାବୁକେ, ଶିବାଂଶକେ। ଆଉ କାଏଁ ଭ୍ୟାକ୍ସିନ୍ ଏ, କାଏଁଜେ ଦେଲୁଁ ଯେ, କେତେ ଟଙ୍କା ନେଲା ଯେ ମୁଇଁ ଲାଷ୍ଟରେ କହେବି ସେଟା। ତ ଚଲ ଯିମା। ଆମେ ହସ୍ପିଟାଲକେ ପହଞ୍ଚି ଆଇଲୁ, ଆଉ ଇନେ ବସିଥିସୁଁ। ଆଉ ଶିବାଂଶ ଡକ୍ଟରକେ ଦେଖସି କି ପୁରା ଏତେ କାନ୍ଦସି ଯେ ନି କହନ। ଇଞ୍ଜେକ୍ସନ୍ ନି ଦେଇଥନ ଆଉ ସେ କାନ୍ଦି ବସସି। ସେ ଜାନି ପକାସି ଇନକେ ଆଇଲେ ତାକେ କିଛି ନା କିଛି ଗୁଟେ ସୁଜା ଦେବେ, ନାଇଁ ତ ମେଡିସିନ୍ ଦେବେ, ଖୁଆବେ, ସେଟା ଜାନି ପକାସି। ଆଉ ଇନକେ ଆମେ ସବୁବେଲେ ଆଏସୁଁ। ଆଉ ଇ ଡକ୍ଟର ବାବୁ ଜନମ୍ ହେଲା ବେଲେ ବି ହେଇ ଡକ୍ଟର ନ ଥିଲେ, ତାମାନେ ବେଲେ ତାକର୍ ନ ହି ଆମେ ସବୁବେଲେ ଦେଖାସୁଁ, ବେଲେ ଇନକେ ହି ଆଏସୁଁ, ଇଞ୍ଜେକ୍ସନ୍ ସବୁ ଦେଇ, ଭ୍ୟାକ୍ସିନ୍ ମାନେ। ଆଉ ଇନେ ଆମେ ଗାଡ଼ି ଥି ଥିସୁଁ, ଯାଉଁ ଖାଇ ପକାମା କହେସନ୍। ଆଉ ବାବୁର ବାପା ଇନେ ଆମେ ଗାଡ଼ି ଥି ଥିସୁଁ ବେଲେ ଇଟା ଚାଟ୍ ଆନି ଦେସନ୍, ଆଉ ଇଟା ପାଏନ୍ ବୋତଲ୍ ଆନି ଦଉଛନ୍, ତମେ ଗାଡ଼ି ଥି ତ ମୁଇଁ ଆନି ଦଉଛେଁ କହେସନ୍। ଆଉ ସେନୁ ଖାଇ ଖୁଆ କରି ଇଟା ବାହାରି ଯିସୁଁ ଆମେ। ଯାଉଁ ବାବୁ ଲାଗି କାଁ କାଣା ଘିନି ଦେମା କହେସୁଁ, ସେ ନି ମାନୁଥାଏ, କାନ୍ଦୁଥିସି ଗାଡ଼ି ଥି, ବେଲେ ଯାଉଁ କାଁ କାଣା ଘିନ୍ମା କହେସୁଁ। ଆଉ ଘରର୍ ଲାଗି ବି କିଛି ସାମାନ୍ ଘିନବାର୍ ଥିସି, ବେଲେ ପଲେଇ ଆଏସୁଁ ଇଟା ସାମାନ୍ ଘିନବାର୍ ଲାଗି, ଘରର୍ ଲାଗି ବି ଆଉ ବାବୁ ଲାଗି ବି। ଆଉ ତାର୍ ନାସ୍ତା ପତର୍ ଇଏ ସେ ବନାବାର୍ ଲାଗି ମୁଇଁ ନୁ ହିଁ ସବୁ ସାମାନ୍ ନେସି, ବାବୁ ଲାଗି ଜାଣା ବି ବନାସି ଖାଇବାର୍ଟା ତାକେ, ତାର୍ ଖାନା ପିନା ସବୁଥିର୍ଟା ଇନୁ ହିଁ ନେସି। ଆଉ ଇତାକେ ଇଥି ବସ୍ କହୁଥିସି ବେଲେ ନି ବସୁଥାଏ, ଖାଲି ପାଇ ହେଇଥିବି କହୁଥିସି, ତଲେ ଚାଲୁ ବି ନି ଥାଏ। ଇନେ ବସଉ ଦଉଥିସି ଯେ ନାଇଁ କହେସି, ଆଉ ଖାଲି ପାଇ କର୍ ମତେ କହେସି। ଇତାକେ ପାଇ କରବ କି ସାମାନ୍ ଘିନବ କହ ତ, ଇ ନି ରହୁଥାଏ, କାନୁଥିସି, ଚାଲ୍ କହେଲେ ବି ଚାଲୁ ନି ଥାଏ। କିଛି ନି, ଆଉ ଖାଲି ଏଁ କରୁଥିସି। ଯେନ୍କେ ଗଲେ ବି ଏନ୍ତା ତାର୍ ମନ୍ ଠିକ୍ ଥିବା ତ ଠିକ୍ ରହେସି, ନାଇଁ ତ ପରିଶାନ୍ କରିଦେସି ସେ। ଆଉ ଇନେ ଘିନି ଘୁନା କରି ସାମାନ୍ ବାହାରି ଫିନ୍ ଯିମୁ। ତାର୍ ନାନା ଘର୍ ଯିବାର୍ ଅଛେ, ମାନେ ମୋର୍ ଦିଦି ଘର୍, ତାକର୍ ବର୍ଥଡେ ଅଛେ ନା, ବେଲେ ଇନୁ ବାହାରି ଯିମୁ। ଇଟା ସାର୍ଲୁନ ଘିନି ଘୁନା, ଇନେ ବିଲ୍ କରବେ, ପଇସା ଦେଇକରି ଇନେ ବାହାରି ଯିମୁ ଫିନ୍। ତ ଗଲା ବେଲେ ମିଠା ଘିନିଦେମୁ କହୁଛୁଁ, ଇଟା ଚକୋଲେଟ୍ ଘିନି ଦେଇଛେଁ ମୁଇଁ ମୋର୍ ଆଡ଼ୁ ନାନୀ ଲାଗି, ଲେକିନ୍ ମିଠା ଟିକେ ବି ଘିନିଦେମୁ କହେସୁଁ। ଆଉ ଇନେ ଅଟକି ଯିସୁଁ। ଆଉ ବାବୁର୍ ବାପା ଇନ ଘାଏ ଘାଏ ନି ଆଉଥନ୍, ଆମେ ଦୁଇ ମା ପୁଅ ଯାଉଁ ତ ଦେଖି ଆଏମା କହେସୁଁ। ଆଉ ଭିତର୍କେ ଯିସୁଁ ବେଲେ ଯେ ବାବୁର୍ ବାପା ଏକ୍ଲା ଏକ୍ଲା, ଦେଖ ଇଟା ଏକ୍ଲା ଏକ୍ଲା ଖାଇ ଦଉଥିସନ୍, ଆମ୍କେ କହୁ ବି ନି ଥନ୍। ଏଇନେ ଦେଖ, ବହୁତ ସାରା ମିଠା ଥିଲା। ଆମେ ମିଠା ଘିନି ଘୁନା କରି ବାହାରି ଆଏସୁଁ ନାନୀ ଘର୍। ଆଉ ନାନୀ ବି ଥର୍ ଥର୍ ଫୋନ୍ କରୁଥିଲେ, ଏତେ ଲେଟ୍ ହେଲାନ, କେନ୍ତା ନୁହେଁ ଆସ ବୋଲି। ତ ଇଟା ଦେଖ, ତାକର୍ ଗାଁ ପଲେଇ ଆଇଲୁନ। ଆଉ ଯେନ୍ତା ପହଞ୍ଚୁସୁଁ କି ତାମାନେ ଗେଟ୍ ନୁ ଦେଖସନ୍ କି ପୁରା କୁତିଲ୍ କୁତିଲ୍ ପଲେଇ ଆଏସନ୍ ମୋର୍ ଭାଞ୍ଜି ଆଉ ନାନୀ କରି। ତ ଚାଲ ଦେଖମା କେନ୍ତା କରବେ ଯେ, ତାକର୍ ରିଏକ୍ସନ୍ ଦେଖବ। ଅଧା ବାଟୁନୁ ଦେଖସନ୍ ଗାଡ଼ିକେ କି କୁତିଲ୍ କୁତିଲ୍ ଆଉଥିସନ୍। ବାହାରକେ ଲଞ୍ଚ କରି ଯିମୁ କହୁଥିସୁଁ, ନାନୀ ଆଉ କି ମୁଇଁ ଫୋନ୍ କରି କରି କହିଥିସି, ବାହାରକେ ଲଞ୍ଚ କରି ଯିମା କହୁଥିସି, ଲେକିନ୍ ନାନୀ କହେସନ୍ କି ମୁଇଁ ଘରେ ହିଁ ସବୁ ବନେଇ ପକେଇଛେଁ, ନି ଯାଉଁ, ଇଭିନିଂରେ ବୁଲି ବୁଲା କରି ଯାଏମାନ। ଆଉ ମୁଇଁ ଘରେ ବନେଇଛେଁ, ଘରେ ଖାଇ ପକାମା କହେସନ୍। ଆଉ ଘରଟା ଭଲ୍ ନି ଲାଗ୍ସି। ଆଉ ବାବୁକେ ବି କେନ୍କେ ବାହାରକେ ନେଇଥିଲେ ସେ ଖାଇ ହିଁ ନି ଦେଇତା, ଘରେ ଯେନ୍ତା ଆରାମସେ ବସିକରି ଖାଇ ହେବା। ତ ନାନୀ ଆଉ ଭାଞ୍ଜି ଦେଖ ବାହାରି ପଲେଇ ଆସନ୍ ଆଉ ଦେଖିକରି ଖୁସ୍ ହେଇଯିସନ୍। ଏଖେନ୍ ପାଏନ୍ ପିଇ ଦେଇଛେଁ, ପଛେ ଖାଇବି, ଆଦେ ଇ ଖାଇବା। ହଁ, ରଖିଦେଇଥ, ଏଖେନ୍ ଆଦେ ପାଏନ୍ ପିଉଛେଁ। ଏ ନାନୀ ଦେଖ। ଏ ବେଟା, ଦିଦି କହିଦିଅ, ଦିଦି। ଦିଦି କହିଦିଅ। ହଁ। ଇଟା ମୋର୍ ସାନ୍ ଭାଞ୍ଜି ଅନ୍, ଆଉ ବଡ଼ଟା ତ ସ୍କୁଲ ଯାଇଥିସନ୍, ନି ଆଇଥନ୍ ନ। ସେ 2:30-3 ବଜେ ଆଏସନ୍ ତାକର୍। ଆଉ ଦେଖ ଇଟା, ଆଉ ବାବୁ ତ ଦିଦି ସାଙ୍ଗେ ଏତେ ଖେଲୁଥିସି ଯେ ନି କହନ। ବାବୁ ଲାଗି ସ୍ପେଶାଲ ଏୟାର ଫ୍ରାଏ ବାଲା ବନା ଲାଗି ଯା। ଏୟାର ଫ୍ରାଏ ବାଲା ବିସ୍କୁଟ ବନାଇବା। ଏଇ ଦେ। ଦେଖି ଖାଇବା, ଏଇଟା ବାବୁ ଖାଇବା। ଭାତ ଖାଇଦେ, ଭାତ ଟିକେ ଖାଇଦେ। ଆଉ ଖାଇଲେ ଦେବି, ହାଁ? ଚଟ୍ କରୁଥିବା ବେଟା, ଚଟ୍ କରୁଥିବା। ହଁ, ଏଇ କେନ୍ତା ଚଟ୍ କଲା? ଆରେ, ଆରେ, ମୁଇଁ ଦଉଛେଁ, ମୁଇଁ ଇଟା ଖୁଏଇ ଦଉଛେଁ, ହେଲା। ଆରେ। ମାମା, କାଇକି ତ। ଏ ପାଏଡା। ଏ ପାଏଡ ବି ଦ। ମାଉସୀ ଦେଖିଥିବା। କେନ ମାମ କର? ମାମ ଖାଇଛି। କେନ୍ତା, କେନ୍ତା? ଇଟା ଚିଟକ, ହେଟା ଚିଟକ। ତମେ ଚିଟକିଲେ ଭଲ୍ ଲାଗ୍ସି। ମୂଲା, ମୂଲା, ମୂଲା। ମୁଇଁ ଖାଇଦେବି। ଆର୍ ଦେଖ, ଖାଇ ଖୁଆ ସାରସୁଁ, ଆଉ ଇଟା ମସ୍ତି କରୁଛୁଁ ଦେଖ ସଭେ। ଆଉ ବାବୁ ବି ଦେଖ ଖଟେ ମସ୍ତି କରୁଛେ, ଡାନ୍ସ କରୁଛେ। ଆଉ ଟିକେ ରେଷ୍ଟ କରମୁ ଆଉ ବାହାରି ଯିମୁ ଫିନ୍ ବୁଲିକେ। ଟାଉନ୍ ଆଡୁ ଟିକେ ବୁଲି ଆଏମା କହୁଥିସନ୍ ବାବୁର୍ ବାପା ଆଉ ନାନୀ ବି। ଆଉ ବର୍ଥଡେ ଗାର୍ଲ ଲାଗି ତ କିଛି ଗିଫ୍ଟ ନି ଆନି, ତ ତାକର୍ ଲାଗି କିଛି ନା କିଛି ଗୁଟେ ତ ଘିନି ଦେଇକେ ଲାଗ୍ବା। ତ ହେତି ଯିମୁ, ବୁଲି ବୁଲା କରି ଫିନ୍ ପଲେଇ ଆଏମୁ। ଆଉ ଆଏଲେ ନି ରହୁଁ, ନାନୀ ଆଉ ତ ଖୁବ୍ ସେ ରହିଯାଅ କହୁଥିସନ୍, ଲେକିନ୍ ବାବୁର୍ ବାପାର ଡ୍ୟୁଟି ବି ଥିସି, ତ ଆମେ ଅଲଗା ଦିନ ଆଏଲେ ରହେମୁ ନ କହେସୁଁ। ହିମା ଚୁଟି ଘିଚବା ଦେଖ, ଦେଖ ତ। ଆଉ ମୋର୍ ସାନ୍ ଭାଞ୍ଜି ମାଇଁ ଗୋ ତମର୍ ଲାଗି ଡାନ୍ସଟେ କରୁଛେଁ ଦେଖ କହେସନ୍, ଆଉ ଇଟା ନାଚୁଥିସନ୍। ଆଉ ବାବୁ ବି ତା ଦିଦିର୍ ଡାନ୍ସ ଦେଖିକରି ନାଚୁଥିସି। ଆଉ ନାନୀ ତ ଖାନା ପିନା ବି ବହୁତ୍ ବଢ଼ିଆ ବନେଇଥିଲେ। ଆଉ ବାହାରେ ଖାଇଥିଲେ କେନ ଏତେ ଭଲ୍ ଲାଗିଥିତା କିନି ଯେ କିଆନେ, ଘରେ ଭଲ୍ ଲାଗଲା। ବାବୁ ବି ମସ୍ତ ପୁରା ଖାଏଲା ବସିକରି ଆରାମସେ। ଆଉ ଘରେ ଖାଇଲେ ଘରଟା ଗୁଟେ ଖାନା ଅଲଗା ଏ, ଭଲ୍ ଲାଗଲା ଇନ। ଆଉ ବହୁତ୍ ଦିନୁ ଆସିଥିଲୁ, ବହୁତ୍ ଖୁସ୍ ଲାଗଲା। ବାବୁ ତ ପୁରା ନି ଯାଏ କହୁଥିଲା ଏତେ, ଆଉ ଆଏଲା ବେଲେ ବାଟେ ପୁରା ବହୁତ୍ ଦୁଖୀ ହେଇଥିଲା। ଯେତେବେଲେ ବୁଲି ଗଲୁ ତ ଖୁସ୍ ଥିଲା ତାର୍ ନାନା ଘରନ, ଆଉ ଯେତେବେଲେ ଘରକେ ପଲେଇ ଆସୁଁ ବହୁତ୍ ଦୁଖୀ ହେଇଥିଲା। ତାର୍ ଦିଦି ଦିଦି କହୁଥିଲା ସେ। ଆଉ ଇଟା ଦେଖ, ଆମେ ବାହାରି ଗଲୁ ଟିକେ ବୁଲି ଯିବାର୍ ଲାଗି। ଆଉ ଇନୁ ଆଇଲେ ଆମେ ଘରକେ ଯିବାର୍ ଲାଗି ବି ବାହାରି ଯିମୁ, ବୁଲି ବୁଲା କରି ଆଇମୁ ଆଉ ଘରର୍ ଲାଗି ବାହାରି ଯିମୁ। ଲେଟ୍ ବି ହେଲାନ, ଆଉ ଘରକେ ଯାଉନ୍ ଯାଉନ୍ ତ ଆମକୁ ଅନ୍ଧାର୍ ହେଇଯିବା। ଆଉ ଇଟା ଆମେ ଘରକେ ଯିବାର୍ ଲାଗି ବାହାରି ଗଲୁ। ନାନୀ ଆଉ କେ ତାକର୍ ଘରନ ଛାଡ଼ିଦେଲୁ। ଆଉ ବାବୁ ଆଏଲା ବେଲେ ମନ୍ଟା ତାର୍ ଦୁଖୀ ହେଇଥିଲା, କଲେ କଲେ ଥିଲା, ପୁରା ଚୁପଚାପ୍ ହେଇଯାଇଥିଲା ବିଚରା। ତାର୍ ଦିଦି ମାନଙ୍କର୍ ସାଙ୍ଗେ ଥିଲା ବେଲେ କେତେ ବଦମାସି କରୁଥିଲା, ଖେଲୁଥିଲା, ଲେକିନ୍ ଫେରଲୁ ବେଲେ ପୁରା ଉଦାସ ହେଇଯାଇଥିଲା ତାର୍ ମନ୍ଟା। ଆଉ ଆଦେ ଦେଖ ଶିବ ମନ୍ଦିର୍, ଇ ମନ୍ଦିର୍କେ କିଏ କିଏ ପୂଜା କରି ଆସ ଯେ କହେବ, ବରଘାଟ ନର୍, ଇ ବ୍ରିଜ୍ ଯେନ୍ ଅଛେ ହେନ। ଆଉ ବାବୁକେ ଆମେ ଚିକେନ୍ ପକ୍ସ ଆଉ ହେପାଟାଇଟିସ୍ର ଆମେ ଭ୍ୟାକ୍ସିନ୍ ଦେଲୁ। ଆଉ ଇଟା 18 ମନ୍ଥରେ ଦେସନ୍ ଇ ଭ୍ୟାକ୍ସିନ୍ଟା। ଆଉ ଇଟା ଗଭର୍ନମେଣ୍ଟରେ ନି ମିଲେ, ଇତାର୍ କଷ୍ଟ୍ ଟିକେ ବେଶୀ ଥିସି ବେଲେ ନି ମିଲେ। ଇଟା ପ୍ରାଇଭେଟ୍ରେ ହିଁ ଦେସନ୍। ଆଉ ଡକ୍ଟର୍ ମାନକେ ପଚରାଲେ ତ କହିଦେସନ୍ କେନ୍ ମାସେ କେନ୍ ଭ୍ୟାକ୍ସିନ୍ ଦେବାର୍ ଅଛେ ଇଟା। ଆଉ ଇଟା ନୁହେଁ କି ମୁଇଁ ସବୁବେଲେ ପ୍ରାଇଭେଟ୍ରେ ହିଁ ଭ୍ୟାକ୍ସିନ୍ ଦେସି, ଗଭର୍ନମେଣ୍ଟରେ ଯେନ୍ଟା ମିଲସି ଗଭର୍ନମେଣ୍ଟରେ ବି ଆମେ ଦେସୁଁ ଭ୍ୟାକ୍ସିନ୍। ଆଉ ଯେନ୍ ଯେନ୍ଟା ପ୍ରାଇଭେଟ୍ରେ ଦେବାର୍ କଥା ପ୍ରାଇଭେଟ୍ରେ ବି ଦେସୁଁ। ଆର୍ ଦେଖ, ହେପାଟାଇଟିସ୍ ଆଉ ଭେରିସିଲା, ଭେରିସିଲାଟା ହେଉଛେ ହେଟା ଚିକେନ୍ ପକ୍ସର।